ହ୍ୟାଲୋ ଫ୍ରେଣ୍ଡସ୍, ମସ୍ତି ମଜାକ ୟୁଟ୍ୟୁବ୍ ଟେକ୍ନୋଲୋଜି ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ମୋର୍ ନାଁ ଭାଗୀରଥି ପାଣ୍ଡେ। ଆଜ୍ ଆମେ ଜାନ୍ମା କି PC କିମ୍ବା ଲ୍ୟାପଟପ୍ରେ କେନ୍ତା କରି ଆମେ ଓଡ଼ିଆ ଜଲ୍ଦି ଟାଇପ୍ କରିପାରମା ବିନା ଆକୃତିରେ, ବିନା କିଛି ସଫ୍ଟୱେର୍ ଦ୍ୱାରା ଆମେ କେନ୍ତା କରି ଓଡ଼ିଆ ଜଲ୍ଦି ଟାଇପ୍ କରିପାରମା, ସେ ବିଷୟରେ ଆଜି ମୁଇଁ କହେବାର୍କେ ଯାଉଛେଁ। ହେତେ ମୁସ୍କିଲ୍ ବି ନି ହୁଏ। ଆକୃତିରେ ଯେତେ ମୁସ୍କିଲ୍ ହେସି, ସର୍ଟ କି ମାନେ ଆଭଏଡ଼୍ କରବାର୍ ପଡ଼୍ସି, ମନେ ରଖବାର୍ ପଡ଼୍ସି। ତ ଆମେ ଇ ଯେନ୍ ଆମେ ଟିପ୍ ଦ୍ୱାରା ଆଜି ଜାନବାର୍କେ ଯାଉଛୁଁ, ବହୁତ ସହଜ, ବହୁତ ମାନେ ଇଜିଲି ଆମେ ଜାନିପାରମା ସେ ଜିନିଷଟାକେ, କେନ୍ତା କରି ଆମେ ଜଲ୍ଦି ଟାଇପ୍ କରିପାରମା। ମୁଇଁ ଆଜି ଯେନ୍ ଟିପ୍ କହେବାର୍କେ ଯାଉଛେଁ, ଏଇଟା ଖାଲି ଅଫିସ୍ ୱାର୍ଡ଼ କିମ୍ବା ଆମେ ଯେନ୍କି ଟେକ୍ସଟ ବଗେରା ଯେନ୍ ଲେଖାଲେଖି କରସୁଁ, ସେଇଥିରେ ଜିନିଷ୍କେ ଉପଯୋଗ କରିପାରମା। ଯେନ୍ଟାକି ଫଟୋସପ୍, ପେଜ୍ ମେକର୍, ଏ ଯେନ୍ ସଫ୍ଟୱେର୍ ମାନେ ଅଛେ, ତାର୍ ଲାଗି ମୁଇଁ ଆପଣଙ୍କୁ ନେକ୍ସଟ ଭିଡ଼ିଓରେ କହିଦେମି ଯେ କେନ୍ତା କରି ଜଲ୍ଦି ଟାଇପ୍ କରିପାରମା। ଏଇ ଜିନିଷଟା ଖାଲି ଅଫିସ୍ରେ କେନ୍ତା କରି ଆମେ ଟାଇପ୍ କର୍ମା, ସେଇ ବିଷୟରେ କହିଦଉଛେଁ। ମାଇକ୍ରୋସଫ୍ଟ ଅଫିସ୍କେ ଆମେ ଓପନ୍ କରିଦେମା। ଓପନ୍ କରିଦେଇ ସେ ପାଇଲା ସେ ପୋର୍ଟାଲରେ ଖୋଲିଯିବା। ଖୋଲିଗଲା ପରେ ଆମେ ଯେନ୍ ଆମକୁ ଫଣ୍ଟ ମାନେ ଦିଆହେଇଥିସି, ବହୁତ ବହୁତ ଡିଜାଇନ୍ ମାନେ, ତ ସେଟା ଲାଙ୍ଗୁଏଜ୍ ବି ଚୁଜ୍ କରିବାକୁ ପଡ଼୍ସି। ଯେନ୍ଟାକି ଆମେ ଟେକ୍ସଟ ମାନେ ଲେଖବାର୍କେ ଗଲେ ଓଡ଼ିଆ ଅପସନ୍ ଆଏସି, ଏଇଟା ଓଡ଼ିଆରେ ବି ଆଏସି, ଇଂଲିଶରେ ବହୁତ ଟେକ୍ସଟ ଆଏସି, ସାଂସ୍କ୍ରିଟ, ହିନ୍ଦୀ, ବହୁତ ମାନେ ସବୁ ପ୍ରକାର। ଗୋଟେ ଫଣ୍ଟ, ଗୋଟେ ଆମେ ଇମେଜ୍ ସାଇଜ୍ ବଡ଼ ସାନ୍ କରବାର୍ ଲାଗି। ଏଇଟା ଆମେ ଯାଇକି ଲେଖ୍ଲା ଭ, ଏଇଟା ଓଡ଼ିଆ ଟାଇପ୍ କରି ତ ଭ ବି ଅଛି, ଭ ଲେଖ୍ଲେ ଭ ସ ସ ସ ୟ ଏ ଏନ୍ତା କରି ଲେଖି ହେଇଯାଉଛି, ଯେନ୍ଟାକି ଆମେ ଜାନି ନି ପାରବା। ତାପରେ ଯିମା, ଆମେ ଗୁଗଲ୍ କ୍ରୋମ୍କେ ଓପନ୍ କରିଦେମା। ଓପନ୍ କରିଦେଇ ସାରିଲା ପରେ ତାପରେ ଓପନ୍ ହେଇଯିବା Google chrome. Google chrome open ହେଇଗଲା ପରେ ତାପରେ ଇନ ଆମେ ଲେଖ୍ମା ଗୁଗଲ୍ ଟ୍ରାନ୍ସଲେଟ୍। ଇନ ଗୁଗଲ୍ ଟ୍ରାନ୍ସଲେଟ୍ ଆମେ ଲେଖିଦେଲା ପରେ କି ଏଣ୍ଟର୍ କର୍ମା, ସର୍ଚ୍ଚ କର୍ମା। ସର୍ଚ୍ଚ କରି ସାରିଲା ପରେ ଆମେ ତାପରେ ଆମେ ନେକ୍ସଟ ପେଜ୍କେ ପଲେଇ ଆସ୍ମା। ନେକ୍ସଟ ପେଜ୍କେ ଆମେ ଆସିଲା ପରେ ସିମ୍ପଲ୍ ଆମେ ଗୋଟେ ଟେକ୍ସଟ ପୁରା ଲେଖବାର୍ ଦେଇଛେ, ଲାଙ୍ଗୁଏଜ୍ ସର୍ଚ୍ଚ କରି ଦେଇଛେ, ଯେନ୍ଟାକି ଆମେ ସବୁ ଲାଙ୍ଗୁଏଜ୍ ଥିସି, ଓଡ଼ିଆକେ ଛାଡ଼ିକରି, ଓଡ଼ିଆକେ ଛାଡ଼ିକରି ସବୁ ଲାଙ୍ଗୁଏଜ୍ ଏ ଜାଗାରେ ଦେଇଛେ। ଦେଖି ତାମିଲ, ତେଲୁଗୁ, ହିନ୍ଦୀ, ଟୋଟାଲ୍ ସବୁ ଲାଙ୍ଗୁଏଜ୍ ଦେଇଛେ। ତାପରେ ଇନ ଆମେ କାଣା କର୍ମା, ଟିକେ କାଟିଦେମା। କାଟି ଦେଇ ସାରିଲା ପରେ ନେକ୍ସଟ ସେକେଣ୍ଡରେ ଦେଇଛି ଗୁଗଲ୍ ଟ୍ରାନ୍ସଲେଟ୍, ଯାହାକି ଆମେ ସିମ୍ପଲି ଓପନ୍ କରିଦେମା। ଓପନ୍ କରିଦେଇ ସାରିଲା ପରେ ନେକ୍ସଟ ପେଜ୍ ଖୋଲିଗଲା ପରେ ଆମେ ଇନ କାଣା କର୍ମା, ଇନ ସବୁ ପ୍ରକାର ଗୋଟେ ଲାଙ୍ଗୁଏଜ୍ ଦେଇଥିସି। ମନେକର ଇନ ଟାଇପ୍ କଲା ବିଦ୍ୟାଳୟ, ମାନେ ଇଂଲିଶ ଖାଲି ବିଦ୍ୟାଳୟ ଟାଇପ୍ କର୍ମା, ଆମେ ଯେନ୍ଟାକି ଲେଖ୍ସୁଁ ଟେକ୍ସଟ ବିଦ୍ୟାଳୟ ଲେଖ୍ଲା ଇନ। ଲେଖି ସାରିଲା ପରେ ଏଇଟା ବିଦ୍ୟାଳୟର ମିନିଂ, ଇଂଲିଶ ମିନିଂ ସ୍କୁଲ ପଲେଇ ଆସିଲା। ସ୍କୁଲ ପଲେଇ ଆସିଲା ପରେ ସାଇଡ଼୍ ଦେଇଛି ଲାଙ୍ଗୁଏଜ୍, ଏରୋ ଚିହ୍ନ ମାରି ଦେଇଛି, ସେନେ ଓଡ଼ିଆ ଛାଡ଼ିକରି ମାନେ ସବୁ ଲାଙ୍ଗୁଏଜ୍ ଇନ ଥିସି, ସବୁ ଲାଙ୍ଗୁଏଜ୍ ପାଇପାର୍ମା ଇନ। ଓଡ଼ିଆ ଲାଙ୍ଗୁଏଜ୍ ଏଟା ବିଦ୍ୟାଳୟର ମିନିଂ ପଲେଇ ଆସିଲା, ଇଂଲିଶ ହେଇଛି। ଆଉ ଗୋଟେ ସିମ୍ବଲ୍ ତଲେ ଲେଖା ହେଇଛି ବଙ୍ଗାଳୀରେ ବିଦ୍ୟାଳୟ, ମାନେ ଇଂଲିଶ ଲାଙ୍ଗୁଏଜ୍, ହିନ୍ଦୀ ଲାଙ୍ଗୁଏଜ୍ରେ, ସରି, ହିନ୍ଦୀ ଲାଙ୍ଗୁଏଜ୍ରେ ଲେଖା ହେଇଛି। ତାପରେ ରାଇଟ୍ ସାଇଡ଼୍କେ ଇନ ଆପଣଙ୍କୁ ଗୋଟେ ମୋର ଅପସନ୍ ଅଛି, ଆପଣଙ୍କର ଅପସନ୍ ଥିବା କି ନାଇଁ ଥିବା କହି ନି ପାରେ, ଆପଣଙ୍କୁ ମୁଁ କହିଦେଉଛେ କେନ୍ତା କରି ଏ ଅପସନ୍ଟା ଆଣିପାରବେ, ମାନେ ଟୁଲ୍ଟା। ଏଟାକି କହେସନ୍ ଗୁଗଲ୍ ଇନପୁଟ୍ ଟୁଲ୍ କହେସନ୍। ଏଟାକି ମାନେ ଟୋଟାଲ୍ ଲାଙ୍ଗୁଏଜ୍ ଇନ ସିଲେକ୍ଟ ହେସି, ଟେକ୍ସଟ ବୁକ୍ରେ ଅରିଜିନାଲ୍ ଲାଙ୍ଗୁଏଜ୍, ଯେକୌଣସି ଲାଙ୍ଗୁଏଜ୍ ମାନେ ଶୋ କରସି। ତ ଚାଲ ମୁଇଁ ଜିନିଷ୍କେ ରିମୁଭ୍ କରିଦେଉଛେଁ। ରିମୁଭ୍ କରି ସାରିଲା ପରେ ମୁଇଁ ଆପଣଙ୍କୁ କହିଦେମି, ଏନ ଦେଖବାର୍କେ ଗଲା ଦେଖୁନ୍, ପୁରା ପ୍ରାୟ ଲାଙ୍ଗୁଏଜ୍ ଥିସି, ଟୋଟାଲ୍ ଲାଙ୍ଗୁଏଜ୍, ଇଣ୍ଡିଆନ୍, ଚାଇନିଜ୍, ମାନେ ଅଲ୍ ଷ୍ଟେଟ୍, ମାନେ ଅଲ୍ ଲାଙ୍ଗୁଏଜ୍ ଇନ ଲେଖା ହେଇଥିସି। ତାପରେ ଇନ ଆମେ ସିଲେକ୍ଟ କର୍ମା ଓଡ଼ିଆ। ଓଡ଼ିଆ ଆମେ ସିଲେକ୍ଟ କରି ସାରିଲା ପରେ ଦେଖୁନ୍, ଏ ଜାଗାରେ ଶୋ କର୍ବା। ଏ ଯେନ୍ ଆମେ ଇନ ଲେଖିଥାଉଁ ଟୁଲ୍ଟା କେନ୍ତା କରି ଆମକୁ ପାଇପାରବେ। ଇନପୁଟ୍ ଗୁଗଲ୍ ସିମ୍ପଲି ଲେଖିଦେଲେ ବି ଚଲବା, ଇନପୁଟ୍ ଟୁଲ୍ ଲେଖିଲେ ବି ଚଲବା। ଇନପୁଟ୍ ଗୁଗଲ୍ ଲେଖିକରି ଏଣ୍ଟର୍ କରିଦେବେ, ଆପଣଙ୍କୁ ସେ ପେଜ୍ଟା ଖୋଲିଯିବା। ଖୋଲିଗଲା ପରେ ଗୁଗଲ୍ ଇନପୁଟ୍କେ ଆପଣ କ୍ଲିକ୍ କରିବେ। ଖୋଲିଗଲା ପରେ ଆପଣଙ୍କୁ ଏନ୍ତା ଦେଖବାର୍କେ ମିଲବା। ଏନ୍ତା ଦେଖବାର୍କେ ମିଲଲେ ଆପଣଙ୍କୁ କାଣା କରିବେ? ଏନ୍ତା ଦେଖବାର୍କେ ମିଲଲେ ଆପଣ କାଣା କରିବେ? ଅନ୍ କ୍ରୋମ୍ ବୋଲି ଗୁଟେ ଅପସନ୍ ଦେଇଛେ, ସେ ଜାଗାରେ କ୍ରୋମ୍ କ୍ଲିକ୍ କରିବେ। କ୍ଲିକ୍ କରିସାରିଲା ପରେ ଇନ ଦେଇଛେ ଦେଖିବେ ଡାଉନଲୋଡ଼୍ କ୍ରୋମ୍ ବୋଲିକରି। ସେ ଜାଗାରେ ଆପଣ କ୍ଲିକ୍ କରିଦେବେ। ତାପରେ ଆପଣଙ୍କୁ ଏନ୍ତା ଦେଖବାର୍କେ ମିଲବା। ମୋରଟା ଅଲରେଡ଼ି ଡାଉନଲୋଡ଼୍ ହେଇସାରିଛେ, କାଏଁଯେ ବେଲେ ମୋରଟା ମୁଇଁ ଆଗରୁ ଡାଉନଲୋଡ଼୍ କରିଦେଇଛେଁ। ଆପଣଙ୍କର ଡାଉନଲୋଡ଼୍ ମାରିଦେଲା ପରେ ଅଟୋମେଟିକ୍ ଡାଉନଲୋଡ଼୍ ହେଇଯିବା, ସିଲେକ୍ଟ ହେଇଯିବା ସେଇଟା। ମୋରଟା ଡାଉନଲୋଡ଼୍ ହେଇଛେ, ମାନେ କି ରିମୁଭ୍ ଫ୍ରମ୍ କ୍ରୋମ୍ ଅପସନ୍ ଦେଖୁଛି, ଗୁଗଲ୍ ଇନପୁଟ୍ ଏନ୍ତା ଲୋଗୋ ଚିହ୍ନଟେ ଏନ ସାଇଡ଼୍ରେ ରେଡ଼୍ ସାଇଜ୍ରେ ଦେଖବାର୍କେ ପାଇବେ। ଏ ହେଇକରି କିବୋର୍ଡ଼ ଏନ୍ତା ଗୁଟେ ଚିହ୍ନ, ଯେନ୍ଟାକି ଆଗରେ ଦେଖିପାରୁଥିବେ ଡିସପ୍ଲେରେ, ସେ ଜାଗାରେ ଲେଖା ହେଇଛେ A ବୋଲିକି ଗୋଟେ କିବୋର୍ଡ଼ ଚିହ୍ନ ଅଛି। ତାପରେ ଆମେ ନେକ୍ସଟ ଯିମା ଗୁଗଲ୍ ଇନପୁଟ୍ ଟୁଲ୍ ନେଇକି। ତାପରେ ଏନ ଦେଖୁନ୍ ଆଜ୍ଞା, ଆପଣଙ୍କୁ ସବୁ ଲାଙ୍ଗୁଏଜ୍ ଶୋ କରବା, ଓଡ଼ିଆ, ମାନେ ଟୋଟାଲ୍ ଲାଙ୍ଗୁଏଜ୍। ଏନ୍ତା ଲାଙ୍ଗୁଏଜ୍ ଚୁଜ୍ କରିସାରିଲା ପରେ ଏନ ସର୍ଚ୍ଚ ଚିହ୍ନ ଆସବା, ସର୍ଚ୍ଚ ଚିହ୍ନକେ ସିମ୍ପଲି କ୍ଲିକ୍ କରିଦେବେ। ତାପରେ ସିଲେକ୍ଟ ଇନପୁଟ୍ ଟୁଲ୍ ବୋଲିକିରି ସେ ଜାଗାକେ ଚାଲିଯିବା, ସେନ୍କେ ପଲେଇଯିବା। ନେକ୍ସଟ ବି ହେନ୍ତା କରିଦେବେ, ସର୍ଚ୍ଚ ଚିହ୍ନକେ ହେନ୍ତା କ୍ଲିକ୍, ସିଲେକ୍ଟ କରିକିରି ଇଏ କରିଦେବେ। କରିସାରିଲା ପରେ ଆପଣ କାଣା କରିବେ? Next Google translate. ଟ୍ରାନ୍ସଲେଟ୍ରେ ଗଲା ପରେ ଯେନ୍ ଆମେ ଲେଖିଥିମା ବିଦ୍ୟାଳୟଟାକେ ଡିଲିଟ୍ କରିଦେମା। ଡିଲିଟ୍ କରିସାରିଲା ପରେ ଯେନ୍ ଆମେ ରାଇଟ୍ ସାଇଡ଼୍କେ ଯେନ୍ କଲମ୍ ଦେଖବାର୍କେ ମିଲିଛେ, A ବୋଲିକିରି ଗୋଟେ କିବୋର୍ଡ଼, ତାର ସେ ଜାଗାରେ ଓଡ଼ିଆ ସିଲେକ୍ଟ କରିଦେମା। ସିଲେକ୍ଟ କରିସାରିଲା ପରେ ଏନ ଦେଖମା, ଆମେ ଲେଖମା ଯେନ୍ ଆଗରୁ ଲେଖିଥିଲା ବିଦ୍ୟାଳୟ। ବିଦ୍ୟାଳୟ ଲେଖିଦେଲା ପରେ ଆମକୁ ଦେଖବାର୍କେ ମିଲବା ପୁରା ଓଡ଼ିଆରେ ଲେଖି ହେଇଥିବା। ସିଲେକ୍ଟ କରିବେ ବିଦ୍ୟାଳୟ, ଯେନ୍ଟାକି ଆପଣଙ୍କୁ ରାଇଟ୍ ଲାଗ୍ବା, ଆପଣଙ୍କର ସେ ଲାଙ୍ଗୁଏଜ୍ରେ ସିଲେକ୍ଟ ଲାଗ୍ବା, ସେଟାକି ବିଦ୍ୟାଳୟ ଲେଖିଦେବେ। ସମ୍ବଲପୁରୀରେ ଲେଖନ୍ କି ଓଡ଼ିଆରେ ଲେଖନ୍ କି ଯେନ୍ କୌଣସି ଭାଷାରେ। ଇନ ଲେଖିବେ ପ୍ରମାଣ। ପ୍ରମାଣ ଲେଖିଲେ ପ୍ରମାଣ ବି ଲେଖି ହେଇଗଲା। ତାପରେ ଲେଖମା ପତ୍ର। ପତ୍ର ଲେଖିଲେ ଦେଖୁନ୍ ପତ୍ର, ପାତ୍ର, ପାତ୍ରା ସବୁ ଶୋ କରୁଛେ। ଆପଣଙ୍କୁ ଯେନ୍ ରାଇଟ୍ ଲାଗ୍ବା କ୍ଲିକ୍ କରିଦେବେ। ତାପରେ ଏଟାକେ ଆମେ କାଣା କର୍ମା? ସିଲେକ୍ଟ କର୍ମା, କଣ୍ଟ୍ରୋଲ୍ A, control A କିମ୍ବା ଡ୍ରାଗ୍ କରିକିରି ନେଇକିରି ଆମେ ତାକେ କପି କରିଦେମା। କପି କରି ସାରିଲା ପରେ କଣ୍ଟ୍ରୋଲ୍ C। ତାପରେ ଯିମା ଆମେ ଅଫିସ୍ ୱାର୍ଡ଼ ନିକେ ଯିମା, ଯେନ୍ଟାକି ଆମେ ଯାଇକି ତାପରେ ଇନ ଆମେ କାଣା କର୍ମା? ସବୁବେଲେ ଫଣ୍ଟରେ ଓଡ଼ିଆ ସିଲେକ୍ଟ କରିଥିମା, ଯେନ୍ଟାକି ଆକୃତି OR ଏଟା ଅଛି, 99 ଅଛି, ଏଟାକି ଓଡ଼ିଆ ସିଲେକ୍ଟ କରିଦେମା। ସିଲେକ୍ଟ କରିସାରିଲା ପରେ ଆମେ ପେଜ୍ କପି କରିଦେମା, ପେଷ୍ଟ କରିଦେମା। ପେଷ୍ଟ କରିସାରିଲା ପରେ ଆପଣ ଦେଖିବେ ପୁରା ସିମ୍ପଲି ଲେଖା ହେଇଗଲା ଯେ ବିଦ୍ୟାଳୟ ପ୍ରମାଣପତ୍ର। ଠିକ୍ ଅଛି। ତ ଆପଣଙ୍କୁ ଯେନ୍ ଡିଜାଇନ୍‌ର ଯେନ୍ଟା ଆପଣଙ୍କୁ ଫଣ୍ଟ ମାନେ ପସନ୍ଦ ଲାଗ୍ବା, ସେ ଆପଣ ଚୁଜ୍ କରିପାରିବେ। ସେଟାକି ଆମେ ଡିଜାଇନ୍‌କେ ଆପଣଙ୍କୁ ବଦଳ ଫଣ୍ଟକେ ଚେଞ୍ଜ କରିପାରିବେ। ତାପରେ ଇନ କାଣା କରିବେ? ଆପଣଙ୍କୁ ସାଇଜ୍ ବଡ଼ ସାନ୍ କରମି ହେଲେ ବି କରିପାରିବେ, ସବୁ କିଛି କରିପାରିବେ। ଆପଣଙ୍କୁ ଜାଣା ଲେଖିଲେ ବି ଲେଖିପାରିବେ, ହେନ୍ତା କିଛି ଅସୁବିଧା ହେବାର୍ ନାଇଁନ। ଆପଣ ଯେନ୍ଟା ଆପଣଙ୍କୁ ଅସୁବିଧା ହେବା, ମତେ କମେଣ୍ଟ ବକ୍ସରେ କହିବେ, ମୁଇଁ ସେ ପ୍ରୋବ୍ଲେମ୍‌କେ ସଲ୍ଭ କରମି, ଆପଣଙ୍କୁ କହେମି। ଯେନ୍ ମାନେ ନୂଆ ହେଇକି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ, ମସ୍ତି ମଜା ଟେକ୍ନୋଲୋଜି ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆସିଛନ୍, ପ୍ଲିଜ୍ ରିକ୍ୱେଷ୍ଟ କରୁଛେଁ କି ଏନ୍ତା ନୂଆ ନୂଆ ଟେକ୍ ଭିଡ଼ିଓକେ ପହେଲା ଦେଖବାର୍ ଲାଗି ହେଲେ ଆପଣ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍ ଆର୍ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦଉନ୍।